Hello everyone, welcome to our channel Maths Beginning. ଆଜି ଆମେ ପାର୍ଟ 4 ପଢ଼ବାର୍ ଲାଗି ଯାଉଛୁଁ। ଦେଖୁନ୍, ବ୍ୟବହାରିକ ଗଣିତରେ ଆମେ ଅଲରେଡି ସୁଧ ବା ଇଣ୍ଟରେଷ୍ଟ ପଢ଼ି ସାରଲାନ, ଆର୍ ଶତକଡ଼ା ପଢ଼ି ସାରଲାନ, ଲାଭ ଆଉ କ୍ଷତି ବି ପଢ଼ି ସାରଲାନ। ଆଜି ଆମେ ପଢ଼ମା ରିହାତି। ରିହାତି ବେଲେ ହଉଛେ ଡିସକାଉଣ୍ଟ। ଏଟା ବହୁତ ବଢ଼ିଆଟା ଗୁଟେ ଟପିକଟେ। ଦେଖୁନ୍, ଇନେ କାଣା ହେସି, ଆପଣମାନେ କେଭେ ନା କେଭେ ଗୁଟେ ସାର୍ଟ କିଣି ଯାଇଥିବେ କିମ୍ବା ଯେ କୌଣସି ଜିନିଷ ମାନେ କିଣି ଯାଇଥିବେ। ସେନେ ଗୁଟେ ଲେଖା ହେଇଥିସି, ଭାବି ନୁନ୍, ଇନେ ଲେଖା ହେଇଛେ ସାର୍ଟର ଦାମ 100 ଟଙ୍କା ଲେଖା ହେଇଛେ। ଆପଣମାନେ କିଣି ଗଲେ ସେନେ କାଣା ହେଇଥିସି, ଲିଖିତ ମୂଲ୍ୟ ଦିଆ ହେଇଥିସି ସେନେ 100 ଟଙ୍କା। ଦୁକାନ ବାଲେ କାଣା କରସନ୍, ତାପରେ କାଁ ବୋଲସନ୍, ଇଥିରେ ଏନ୍ତା ବୋଲସନ୍, ଠିକ୍ ଅଛେ, ଇଟା 100 ଟଙ୍କା ଲେଖା ହେଇଛେ, ଆପଣକେ ମୁଇଁ କାଁ କରମି, 90 ଟଙ୍କାରେ ଦେଇଦେମି ବୋଲସନ୍। ଇଟା 100 ଟଙ୍କା ଲେଖା ହେଇଛେ, 90 ଟଙ୍କାରେ ଦେଇଦେମି ବୋଲସନ୍। ତ ଆମେ କେନ୍ତା କରି ଜାନମା ଯେ ଆମକେ କେତେ ଟଙ୍କା ଡିସକାଉଣ୍ଟ ମିଲଲା ବୋଲିକରି, ସେଟା ଆମେ ବାହାର କରମା। ଦେଖୁନ୍, ପହଲା ଇ ବେସିକ ମାନେ ଆପଣମାନେ ଟିକେ ଭଲସେ ଜାନି ନେଥୁନ୍। ଯଦି ଆମକେ ରିହାତି ବାହାର କରବାର ଅଛେ, ତ ଲିଖିତ ମୂଲ୍ୟରୁ ବିକ୍ରୟ ମୂଲ୍ୟ କାଟିଦେମା ବେଲେ ଆମର ରିହାତି ବାହାରି ଯିବା। ଇଟା କହେସନ୍ ଲିଖିତ ମୂଲ୍ୟ, ଯେ କୌଣସି ସାର୍ଟରେ ସେନେ ଲେଖା ହେଇଥିସି, ଷ୍ଟିକର ଯେନ୍ ଛପା ହେଇଥିସି, ସେଟା କହେସନ୍ ଲିଖିତ ମୂଲ୍ୟ। ଆଉ ବିକ୍ରୟ ମୂଲ୍ୟ ବେଲେ କାଣା, ଇ ଦୁକାନ ବାଲା କେତେ ଟଙ୍କାରେ ବିକଲା? 90 ଟଙ୍କାରେ ବିକଲା। ତ ଲିଖିତ ମୂଲ୍ୟରୁ ବିକ୍ରୟ ମୂଲ୍ୟ କାଟିଦେଲେ ରିହାତି ବାହାରି ଯାଏସି। ଆର୍ ଦେଖୁନ୍, ଇ ଆମର ଶତକଡ଼ା ରିହାତିଟା ସବୁବେଲେ କାଣା ପରସେଣ୍ଟେଜରେ ବାହାରିବା, ଆର୍ ସାଧା ରିହାତି ସେଟା ଯେନ୍ତା କି ଇନେ ଟଙ୍କା ହିସାବେ ବାହାରିବା। ତ ଇନେ ଯଦି ପଚରେଛେ ଆମକେ କେତେ ଶତକଡ଼ା ଦେଇଛେ ଡିସକାଉଣ୍ଟ ବୋଲିକରି, ଆମେ କେନ୍ତା ଜାନମା? ତ କାଁ କର୍ମା, ଆମେ ଇ ସୂତ୍ରଟା ଲଗାମା ଶତକଡ଼ା ରିହାତିର। ତ ଲିଖିତ ମୂଲ୍ୟ ତଲେ ରଖମା, ଆଉ ରିହାତି ଯେତେ ଆମକେ ମିଲଲା ସେଟାକେ ଉପରେ ରଖମା, ଆର୍ ଇନଟୁ 100 କରିଦେମା ବେଲେ ବାହାରି ଯିବା ଆମକେ କେତେ ପରସେଣ୍ଟ ଡିସକାଉଣ୍ଟ ମିଲଲା ଯେ। ତ ଆସୁନ୍ ଏଟାକେ କର୍ମା। 100 ଟଙ୍କା ଲିଖିତ ମୂଲ୍ୟ ଏ, ତ 90 ଟଙ୍କାରେ ସେ ବିକ୍ରୟ କଲା, ବେଲେ କେତେ ଟଙ୍କା ଏଟା ଆମକେ ମିଲଲା? 10 ଟଙ୍କା ରିହାତି ଦେଲା। ଯେହେତୁ ଆମେ କାଁ ପାଇମା, ରିହାତି ବାହାର କର୍ମା। ତ ଇହାଦେ ଆମେ ଇନେ ଭ୍ୟାଲୁ ମାନେ ପୁଟ୍ କର୍ମା। ଲିଖିତ ମୂଲ୍ୟ କେତେ ଟଙ୍କା ଅଛେ ଦେଖୁନ୍, ଲିଖିତ ମୂଲ୍ୟ 100 ଟଙ୍କା ଅଛେ। ଇ ସାର୍ଟର ଦାମ 100 ଟଙ୍କା ଲେଖା ହେଇଛେ। ରିହାତି ଆମକେ କେତେ ମିଲଲା? ଲିଖିତ ମୂଲ୍ୟରୁ ବିକ୍ରୟ ମୂଲ୍ୟ କାଟିଦେଲେ ରିହାତି 10 ଟଙ୍କା ଆମକେ ରିହାତି ମିଲଲା। ଆଉ ଇନଟୁ 100 କରିଦେଲେ ଶତକଡ଼ା ରିହାତି। ଡିସକାଉଣ୍ଟ କେତେ ପରସେଣ୍ଟରେ ମିଲଲା ସେଟା ଆମେ ଜାନମା। ଇଟା ଶତକଡ଼ା ରିହାତି। ତ ଦେଖୁନ୍, ପହଲା ଆମେ କାଁ କର୍ମା, 100ରୁ 100 କାଟିଦେମା, ବେଲେ କେତେ ବଞ୍ଚଲା? 10। ବେଲେ ତାର ଅର୍ଥ 100 ଟଙ୍କା ଲିଖିତ ମୂଲ୍ୟ ଥିଲା, 90 ଟଙ୍କାରେ ବିକ୍ରୟ କଲା, ବେଲେ ଆମକେ କେତେ ପରସେଣ୍ଟ ସେ ଛାଡ଼ଲା? 10% ସେ ଆମକେ ଛାଡ଼ଲା। ଆଉ ଇଟା ମାନେ ଦେଖୁନ୍, ବିକ୍ରୟ ମୂଲ୍ୟ କେନ୍ତା ବାହାର କରାଯାଏ? ବିକ୍ରୟ ମୂଲ୍ୟ, ଲିଖିତ ମୂଲ୍ୟରୁ ରିହାତି କାଟିଦେମା ବେଲେ ବିକ୍ରୟ ମୂଲ୍ୟ ବି ବାହାରି ଯିବା। ଏଟାକେ ଆମେ ଉଦାହରଣରୁ କର୍ମା। ଆସୁନ୍ ଆମେ ଉଦାହରଣ 8କେ ବୁଝମା। ଦେଖୁନ୍, ଗୋଟିଏ ବିଜୁଲି ପଙ୍ଖାର ଲିଖିତ ମୂଲ୍ୟ ଦିଆ ହେଇଛେ 555 ଟଙ୍କା। ଶୀତ ଦିନ ହେଇଗଲା, ବୋଇଲେ ଶୀତ ଦିନ ହେଇଗଲା ଯେ କାଣା ହେଲା, ଜଣେ ଦୋକାନୀ ସେଟାକେ 10% ଛାଡ଼ିଦେମି ଆଉ ସେ ପଙ୍ଖାକେ ବିକମି ବୋଲିକରି ସେ ସ୍ଥିର କଲା। ତ ତେବେ ପଙ୍ଖାଟି କିଣିବା ପାଇଁ ଆମକେ କେତେ ଦାମ ଦେବାକେ ପଡ଼ବା? ଦେଖୁନ୍, ଏନେ ଲିଖିତ ମୂଲ୍ୟ କେତେ ଥିଲା? ଲିଖିତ ମୂଲ୍ୟ ଥିଲା 555 ଟଙ୍କା। ଆଉ ଏନେ ରିହାତି ଦେଖୁନ୍, ଏନେ ରିହାତି କାଣା ଦେଇଛେ? ଏନେ ରିହାତିଟା ଡିସକାଉଣ୍ଟ ଯେନ୍ ଅଛେ, ରିହାତିଟା ପରସେଣ୍ଟେଜରେ ଦେଇଛେ, ଶତକଡ଼ାରେ ଦେଇଛେ 10%। ବେଲେ ଆମକେ କେତେ ଦାମ ଦେବାକେ ପଡ଼ବା ଆର୍ ସେ ପଙ୍ଖାକେ ଆମେ କିଣମା? ତ 555 ଟଙ୍କା ଲିଖିତ ମୂଲ୍ୟ, ଏଥିରେ କାଁ କର୍ମା, ଆମେ 10% ରିହାତି କାଢ଼ମା। ଲେକିନ୍ 10% ପରସେଣ୍ଟ ଦେଇଛେ, 10/100, 10କେ 10 ଲେଖନା, ପରସେଣ୍ଟେଜ ଲାଗି 100। ତ ଇନେ ବାହାରି ଯିବା ଆମର। ଦେଖୁନ୍, ଇଟା କାଟମା, 0 ଆଉ 0। ଯଦି 10 ଇଟା କାଟମା ଆମେ ଯେତେବେଲେ 10 ତିନ୍, ଉପରେ ଇଟା କାଣା ହେବା? 555, 555 ଏକ 555, ଆର୍ ତଲେ 10। ଆଉ ତଲେ 10 ଥିଲେ ବହୁତ ଆସାନ ହେ, ସଂଖ୍ୟାକେ ଲେଖବେ ଯେନ୍ଟା ଉପରେ ଥିବା, ଆଉ ରାଇଟ ସାଇଡ୍ ଆଡୁ ଗୁଟେ ସଂଖ୍ୟା ଛାଡ଼ିକରି ଦଶମିକ ଦେଇଦେବେ ବେଲେ ବାହାରି ଯାଏ। ବୋଇଲେ ତାର ଅର୍ଥ ଇଟା କାଣା ବାହାରଲା? ରିହାତି ବାହାରଲା। କାଣା ବାହାରଲା? ରିହାତି, ସାଧା ଟଙ୍କା ବାଲା ରିହାତି। ଇଟା ତ ପରସେଣ୍ଟ ବାଲା ଥିଲା, ଆର୍ ଏଟା ସାଧା ରିହାତି ଟଙ୍କା ବାଲା ବାହାରଲା। ତ ଆକ୍ଚୁଆଲରେ ସେ କେତେ ଟଙ୍କା ଛାଣୁଛେ? ଇ 10%ର ଅର୍ଥ ସେ କେତେ ଟଙ୍କା ଛାଣୁଛେ? 55.5 ପଇସା ବା 50 ପଇସା ସେ ଛାଣୁଛେ। 5 ପଇସା ନାଇଁ, ସରି, 50 ପଇସା ଛାଣୁଛେ। ତ ଆମେ ଦେଖୁନ୍, 555 ଟଙ୍କା ଲିଖିତ ମୂଲ୍ୟ ଥିଲା, ସେ 10% ଛାଣିଛେ ବେଲେ ତାର ଅର୍ଥ କେତେ? 55.50 ପଇସା ସେ ଛାଣୁଛେ। ତ ବଏଲେ ଇଥିରେ ଆମେ କାଁ କର୍ମା, ଇନୁ ଯଦି ଲିଖିତ ମୂଲ୍ୟରୁ ଯେନ୍ ଡିସକାଉଣ୍ଟ ରିହାତି ଦେଇଛେ ସେଟା ଯଦି କାଟିଦେମା, ବଏଲେ କେତେ ଟଙ୍କା ଆମକେ ଦେବାର ପଡ଼ବା ବାହାରି ଯିବା। ଦେଖୁନ୍, ଇନେ କେନ୍ତା କର୍ମା ଆମେ, ଇଟାକେ ବି ଭାବିନୁନ୍ ଦଶମିକ, ଆର୍ ଇନେ ଶୂନ ଯୁଡ଼େ ଲଗେଇଦେମା, କିଛି ଅଲଗ ହେବା କେଁ? କିଛି ଅଲଗ ନି ହୁଏ, ଯେନ୍ତା 555 ଟଙ୍କା ଅଛେ ସେତେ ଟଙ୍କା ଏକା ରହେବା। ତ ଇନୁ ଶୂନରୁ ଶୂନ ଗଲେ ଶୂନ ହେଇଯିବା, ଶୂନରୁ ତ 5 ନି ଯାଏ, 1 ଉଧାର ଆନମା, 10, 10ରୁ 5 ଗଲେ 5, ଇନେ କେତେ ରହେବା? 4, 4ରୁ 5 ନି ଯାଏ, 1 ଉଧାର ଆନଲେ 14, 14ରୁ 5 ଗଲେ 9, ଇନେ କେତେ ରହେବା? ଇହାଦେ ଇନେ 4 ରହେବା, 4ରୁ 5 ନି ଯାଏ, ଇନେ 1 ଉଧାର ଆନମା, 14ରୁ 5 ଗଲେ ଇନେ 9, ଆର୍ ଇନେ ରହେବା 9। ବଏଲେ ତାର ଅର୍ଥ ଆମକେ ପଙ୍ଖା କିଣବାର୍ ଲାଗି କେତେ ଟଙ୍କା ଦରକାର? 499 ଟଙ୍କା 50 ପଇସା। 499 ଟଙ୍କା 50 ପଇସା ଯଦି ନେଇକରି ଯିମା, ତାହେଲେ ଆମେ ଏଇ ପଙ୍ଖାକେ ଆରାମସେ କିଣି ଆନମା। କେତେ ପରସେଣ୍ଟ ରିହାତିରେ? 10% ଦୁକାନ ବାଲା ଆମକେ ଡିସକାଉଣ୍ଟ ଦଉଛେ। ସେ 10%ର ଅର୍ଥ ଟଙ୍କାରେ କହେଲେ କେତେ? 55.50 ପଇସା। ସେଟାକେ ଆମେ ଜାନିକରି କରୋନା ବେଲେ ଏଟା ବିଯୋଗ କରିଦେମା, ଲିଖିତ ମୂଲ୍ୟରୁ ରିହାତିକେ ବଏଲେ କେତେ ଟଙ୍କା ଦେବାର ଅଛି ଆମେ ସେଟା ଜାନିପାରମା। ଦେଖୁନ୍, ଆମେ ଉଦାହରଣ 9କେ ଭଲସେ ବୁଝମା। ଦେଖୁନ୍, ଜଣେ ଜୋତା ଦୋକାନୀ ଲିଖିତ ମୂଲ୍ୟ 250 ଟଙ୍କା ହୋଇଥିବା ଜୋତାକୁ ରିହାତି ଦେଲା। କାଣା କଲା? ରିହାତି ଦେଇଦେଲା 220 ଟଙ୍କାରେ ବିକ୍ରି କରିବା ପାଇଁ ବିଜ୍ଞାପନ ସେ ଆଡ୍ କଲେ। ତେବେ ସେ ଶତକଡ଼ା କେତେ ରିହାତିରେ ଜୋତା ବିକ୍ରି କଲେ, ଆମକେ ବାହାର କରବାର ଅଛି। ଦେଖୁନ୍, ଇନେ ରିହାତି ଦେଇନି, ଇନେ 220 ଟଙ୍କାରେ ବିକ୍ରି କରବାଟା ଦିଆ ହେଇଛେ। ତ ଆମେ କାଣା ପହଲା ବାହାର କର୍ମା? ରିହାତି ବାହାର କର୍ମା। ରିହାତି ବାହାର କଲେ ସିନା ଶତକଡ଼ା ରିହାତି ବାହାର କରି ପାର୍ମା ଆମେ। ରିହାତି ପହଲା ବାହାର କର୍ମା। ରିହାତି ବାହାର କରବାର ଅଛି ବେଲେ କାଣା କରସନ୍? ଲିଖିତ ମୂଲ୍ୟରୁ ବିକ୍ରି ମୂଲ୍ୟକେ କାଟି ଦେସନ୍। ତ ଲିଖିତ ମୂଲ୍ୟ କେତେ ଅଛେ? 250 ଟଙ୍କା। ଇନୁ ଆମେ ମାଇନସ୍ କରିଦେମା ବିକ୍ରି ମୂଲ୍ୟ 220 ଟଙ୍କା। ତ ଆମର ରିହାତିଟା ବାହାରି ଯିବା ଟଙ୍କା। ତ 250ରୁ 220 କାଟଲେ କେତେ ଟଙ୍କା? 30 ଟଙ୍କା ହେଇଯାଉଛେ ଆମର ରିହାତି। ତ ଇନେ କହିଛେ, ତେବେ ସେ ଶତକଡ଼ା କେତେ ରିହାତିରେ ଜୋତା ବିକ୍ରି କଲେ? ଶତକଡ଼ା ରିହାତି ବୋଲଛେ, ଏଟା ଖାଲି ରିହାତି ସାଧା, ଶତକଡ଼ା ରିହାତି ଆମକେ ବାହାର କରବାର ଅଛି। ତ ଶତକଡ଼ା ରିହାତି, ଶତକଡ଼ା ରିହାତି କେନ୍ତା ବାହାରସି? ତଲେ ରହେସି ଲିଖିତ ମୂଲ୍ୟ, ଲିଖିତ ମୂଲ୍ୟ ଅଛେ 250 ଟଙ୍କା, ସେ ଜୋତାରେ ଲେଖା ହେଇଛେ। ଆଉ ଉପରେ ରହେସି ରିହାତି, ଯେନ୍ଟା ଟଙ୍କାରେ, କେତେ ଟଙ୍କା ବାହାର କରିଦିନା? 30 ଟଙ୍କା। ଆଉ ଇଣ୍ଟୁ ଆମେ 100 କରିଦେମା ବେଲେ ଶତକଡ଼ା ରିହାତି ବାହାରି ଯାଏସି। ଦେଖୁନ୍, ଇନେ ଶୂନ କାଟିଦେମା, ଇନେ ଶୂନ କାଟିଦେମା, ଆଉ ବାକି ସବୁ ତ ନିକଟେ, ବାକିଟା କର୍ମା ଆମେ। 30 ଦଶା କେତେ ହେବା? 300। ଆର୍ ତଲେ ଅଛେ 25। ଇଟାକେ ଆମେ କାଟବାର ଅଛି। ଦେଖୁନ୍, 25 ଏକ 25 ହେଇଯିବା। କେତେ ବଞ୍ଚଲା ଇନେ? 5। ତାହେଲେ ଆମେ ଦୁଇଟା ସଂଖ୍ୟାକେ ନେଇଛୁ, 5 ବଞ୍ଚଲା, 5 ଆର୍ 0, 25 ଦୁଣେ 50। ବଏଲେ ତାର ଅର୍ଥ 12% ସେ ରିହାତି ଦେଇଛେ, ଶତକଡ଼ା ରିହାତି। ଦେଖୁନ୍, ରିହାତି ଆମକେ ବାହାର କରବାର ଅଛି ବଏଲେ ଲିଖିତ ମୂଲ୍ୟରୁ ବିକ୍ରୟ ମୂଲ୍ୟ କାଟମା, ଯେନ୍ଟା କି ସାଧା ଟଙ୍କା ବାଲା ରିହାତି ବାହାରଲା ସାଧା। ଆର୍ ଶତକଡ଼ା ରିହାତି ବାହାର କରବାର ଲାଗି ଲିଖିତ ମୂଲ୍ୟ ତଲେ ଆର୍ ଯେନ୍ ରିହାତି ବାହାର କରନା ଉପରେ, ଇଣ୍ଟୁ 100 କରିଦେମା। ଆଉ ଇଟା ଯେନ୍ଟା କଟବା କାଟବେ, ଯେତେ ଦୂର ତକ୍ କଟବା, ଇଟା କାଟଲା ପରେ କେତେ ପରସେଣ୍ଟ ସେ ରିହାତି ଦେଲା ଦୁକାନ ବାଲା? 12% ରିହାତି ଆମକେ ମିଲଲା। ବଏଲେ ତେବେ ସେ ଶତକଡ଼ା 12% ରିହାତିରେ ଜୋତାଟା ବିକ୍ରି କଲେ।